ଏଇଟା ଆମର୍, ତୁମେ କ୍ୟାଁ କି? ଉପର ବାହାଲ। ଏ ଉପର ବାହାଲ ଏଇଟା ଆଇଛନ୍ ଆଜ୍ଞା ରେ। ଆଉ ତାକର୍ ପାର୍ଟି ଦେଖୁଛ ଏଇଟା। ଚତୁର୍ଦ୍ଦଶୀ ପାର୍ଟି, ଚତୁର୍ଦ୍ଦଶୀ ଜାଗରଣ ପାର୍ଟି। ହଁ, ହଁ। ହେତ୍କି ହେ। ହଁ। ଔର୍ ଆଗ୍କେ କହ ଟିକେ। ତ ଲେଡିଜ୍ ଅଛନ୍ କି? ହଁ, ଲେଡିଜ୍ ସବୁ ଏଟା ସେମାନେ ଜାଗରଣରେ ରହୁଛନ୍। ହଁ, ହଁ। ଆର୍ ପ୍ରତ୍ୟେକ ତାର୍ ମାନେ ଉଜାଗର ମାନକୁ ନାଇଁ କେଁ, ସେମାନେ ଯାସ୍ କରସନ୍। ପଇସା ପତର୍ ନେସ କି? ନାଇଁ, ନାଇଁ, ପଇସା ପତର୍ ନାଇଁ, ମାନେ ହେଟା ଫ୍ରି? ହଁ। ବୋଇଲେ ଫ୍ରି କହୁଛନ୍, କେତେ ଭଲ୍ କଥାଟେ। ସହଯୋଗରେ, ଭକ୍ତିରେ, ଭକ୍ତିରେ ତାର୍ ମାନେ ଆମେ। ବୋଇଲେ ଯେନ୍ ତାହାକୁ ଧରିକି ଆସ, ବୋଇଲେ ତାର୍ ଖର୍ଚ୍ଚା କିଏ ବହନ କରସି? ସେଟା ଆମେ ନିଜେ ନିଜେ ସବୁ ବହନ କରସୁଁ। କମିଟି ବାଲା। କମିଟି, ପାର୍ଟି ତରଫରୁ, ପାର୍ଟିରୁ ସେଟା ଏଟା। ତୁମେ ପାଖେ ଟିକେ ଆସ। କାଁ ଦେଖ, ଗାଡ଼ି ଗୁଟେ ଧରିକି ଆସବ, ତାର୍ ଖର୍ଚ୍ଚା ଅଛେ। ଆସ, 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 ଆସ। ଚାଉଲ ବାଲା ଗୋଟେ ଯାଅ। ଆମର ସମସ୍ତେ ଆସୁଛନ୍, ଆସୁନ୍, ସେମାନେ ଆମକୁ ହତା କରି ଏଟା। ଠିକ୍ ଅଛି, ଠିକ୍ ଅଛି। ଆମର ଯେ କମିଟି ବାଲେ ବି ଫୋନ୍ କରିଥିଲେ, ଆରୁ ପୂଜାରୀ ବି ଇହାଦେ ଫୋନ୍ କରିଥିଲେ ଆଗରୁ। ନାଇଁ, ନାଇଁ, ମତେ କହୁଥିଲେ ତାକୁ ଘିଚବ ବୋଲୁଥିଲି। ହେନ୍ତା କେଁ? ହଁ, ହଁ, ମତେ କହିଥିଲେ। ଠିକ୍ ଅଛି, ଠିକ୍, ଆମେ ବୋଇଲେ ଆମେ ସୁଟିଂ କଲି ତ, ହେ ନା? ଆଚ୍ଛା। ବୋଇଲେ ମତେ କହିଲେ। ଠିକ୍ ଅଛି, ଠିକ୍ ଅଛି। ବୋଇଲେ ସେଥିର୍ଲାଗି ଆମେ ଆସିଗଲୁ କେଁ, ନା, ଜାଗରଣ କରିକି ଏଟା। ବୋଇଲେ ଯେନ୍ ଗାଡ଼ିରେ ଆସ, ଯେତେ ତମେ ଚଉଲ୍ ଶାଗ୍ ଧରିକରି, ହଁ। ବା ତମର ନିଜର ଖର୍ଚ୍ଚ? ନିଜର ଖର୍ଚ୍ଚ। ତାଙ୍କର ନିଜର ଖର୍ଚ୍ଚ। ବୋଇଲେ କେତେ ଖୁସିର କଥାଟେ କହିଲେ ଭାଇମାନେ। ହଁ। ଆଉ ଯେତେ ମା ମାନେ ବି ଅଛନ୍ ଏଟା। ହଁ। ଆଉ ସେ ଗୁଟେ ଭାଇଟେ ଅଛନ୍। ହଁ। ଆର ମୁର୍ଦୁଙ୍ଗ ଟିକେ ଆନ ଟିକେ। ହଁ, ଆନ। ୟା ପଢ଼ାପଢ଼ି କେତେ? ମା ଗୀତ୍ ଗାଏସନ୍ ହେ, ଆଉ ତାକର୍ ଟୁନୁ ଟିକେ ଦୁଇ ପଦ୍ ଶୁନମା, ଆଉ ତାମାନେ ସମ୍ବଲପୁରୀ ଗାଏସନ୍ କି ଆମର୍ ଓଡ଼ିଆ ଗାଏସନ୍ କି ଭଜନ ବି ଗାଏସନ୍, ଦୁଇ ପଦ୍ କହୁନ୍ ମା, କହୁନ୍। ନମସ୍କାର। ଉପର ବାହାଲ ଦେବକୀ। ଟିକେ ଜୋର୍ ସେ। ଭଏସ୍ ଟିକେ ଦେଖି। ନମସ୍କାର। ଉପର ବାହାଲ ଦେବକୀ ସାହୁ। ମୁଇଁ ହଉଛେଁ ଗାୟିକା, କୀର୍ତ୍ତନ ଗାୟିକା। ମୁଇଁ ଭଜନ ଗାଏସି, ଓଡ଼ିଶୀ ବି ଗାଏସି, ଚମ୍ପୁ ବି ଗାଏସି, କରମସାନୀ ବି ନାଚସି, ସମ୍ବଲପୁରୀ ବି ଗାଏସି। ଆଜ୍ଞା, ଆମର ଏକାଦଶୀ ଚତୁର୍ଦ୍ଦଶୀ ବି ଗାଏସି। ବୋଇଲେ ତମର୍ ସାଙ୍ଗେ ଇହାନେ କଣ୍ଟାକ୍ଟ ହେଲେ କେନ୍ ଭାଇମାନେ ଧର ବାହାରୁ ବି କିଏ ଗୁଟେ କଣ୍ଟାକ୍ଟ କରିବି ବୋଇଲେ ଆପଣଙ୍କର ନମ୍ବର ଫମ୍ବର କାଣା ଦେବେ କେଁ? ହଁ। ବୋଇଲେ କହୁନ୍। ତୋର୍ ନମ୍ବର, ତୋର୍ ନମ୍ବର। କାର୍ ଗୁଟେ ନମ୍ବରଟେ ଦଉନ୍। ତୋର୍ ନମ୍ବର ଦେ। ଧର ବାହାରୁ ଯିଏ ବି ଦେଖି ପାରଲା, ଆମର୍ ସମ୍ବଲପୁର କି ଝାରସୁଗୁଡ଼ା ବି ହେଲା। ହଁ, ହଁ। ବୋଇଲେ ଆମର୍ ଯେତେ ଆଜ୍ଞା ମାନେ ମା ମାନେ ଅଛନ୍, ବୋଇଲେ ତାମାନେ ଭଲ୍ ବି ଗାଏସନ୍ ନା, ତାହାକୁ ସୁଟିଂ ବି କର୍ମା। ହଁ। ଆଉ ତମର୍ ନମ୍ବର ଫମ୍ବର ଦିଅ। ହଁ, ଦଉଛେ ଆଜ୍ଞା। କହ ଟିକେ। ମୋର୍ ନାଁ ହଉଛେ ବିଘ୍ନରାଜ ସାହୁ, ଉପର ବାହାଲ, ମହିଳା ସଂକୀର୍ତ୍ତନ ପାର୍ଟିର ମ୍ୟାନେଜର। ଫୋନ୍ ନମ୍ବର ହଉଛେ 9937742919। ବୋଇଲେ ଏଇ ନମ୍ବରରେ କଣ୍ଟାକ୍ଟ କରବେ। ହଁ। ଆଉ ଆଜ୍ଞା ଆମକୁ ଦେଖ, ଏଟା ସବୁ ସାମ୍ନା ଟିକେ ଆସ। ତୁମର ସେ କାଣା କହେସନ୍ ଏଟା ଇଏ? ତାମାଖୁଡ଼ୁ। ତାମାଖୁଡ଼ୁ। ତିନ୍ ବାଇ ତ ଦିଛେ ହେନ୍ତା ହେଇଛେ। ବଜାଲେ ତ ଜନା ପଡ଼ବା। ଜନା ପଡ଼ବା। ନାଇଁ ସେ କେଁ? ଏଟା ସବୁ ଭେଜ ନନ୍ ଏଟା। ଠିକ୍ ଅଛେ। ଏଟା ଆମର୍ ବାଉସନ୍ ମନ୍ଦିରର ଏଟା ଗୁଟେ ଆମର୍ ଆଜ୍ଞାଟେ ଅନ୍। ଆଉ ତାକର୍ ଇନେ ଆମର୍ ଇ କମିଟିର, କମିଟି ନାଇଁ କେଁ? କମିଟିର ଗୁଟେ ସଦସ୍ୟଟେ ଅନ୍। ଆଉ ତାପରେ ଦୁଇ ପଦ୍ କାଣା କହେବେ? ବୋଇଲେ ତାକର୍ ଟୁନୁ ଦୁଇ ପଦ୍ ଶୁନମା। କହୁନ୍। କମିଟି ପ୍ରତ୍ୟେକ ମାସେ ଆମେ 12, 13, 14 କମିଟି ଅଛୁଁ। କମିଟି ବାଲେ ଆମେ ସବୁ ମାସେ ମାସେ ବସୁଁ। ମାସେ ମାସେ ନାଇଁ କେଁ? ହଁ, ସେ ମାସେ। ତାର୍ ଏଇଟା ବି କମିଟି ଭାଇମାନେ ଏଟା। ବହୁତ ବଢ଼ିଆ, ତାକୁ ଭେଟିଥିଲି ଭାଇନେ। ଭଲ୍ ଲାଗଲା। ଆଉ ମୁଁ କମି କେଁ? ହଁ, ମୋବାଇଲ୍ ଟେ ତଲେ ରଖ। କହୁନ୍ ଆଜ୍ଞା, କହୁନ୍। ଆପଣଙ୍କର ନାଁ ଟିକେ ପହେଲା କହୁନ୍। ମୋର୍ ନାଁ ବଡ଼ ବାଉଁଶର ମୁଇଁ ତପନ କୁମାର ଭୋଇ। ହଁ, ହଁ। ଏଇଟା ସପ୍ନେଶ୍ୱର ଶିବ ମନ୍ଦିର। ହଁ, ହଁ। ବହୁତ ପ୍ରାଚୀନ ମନ୍ଦିରଟିଏ। ହଁ। ଏଇଟା ବହୁତ ଦିନ, ତାମାନେ ଏଇଟା ବହୁତ ଆଗରୁ ଆବହମାନ କାଳରୁ ଏଇଟା ମନ୍ଦିରଟା ଲିଙ୍ଗକୁଣ୍ଡା, ହଁ। ଲିଙ୍ଗକୁଣ୍ଡା ମନ୍ଦିର। ହଁ। ଆଉ ମନ୍ଦିର ଯେନ୍ଟା ଯିଏ ମାନସିକ କରସି, ହଁ। ସେ ତା ଫଳ ପ୍ରାପ୍ତ ହେସି। ବେଶ। ଆଉ ଏଇଟା କାଣା କିନି ହଉଛି, ଦେଖ ଆମର ବୋଇଲେ ଆସବେ ବୋଲୁନ୍। ବହୁତ ଲୋକ ଆସୁଛନ୍। ବାଉଁଶର ମନ୍ଦିର, ଆମର ଲିଙ୍ଗକୁଣ୍ଡା ମନ୍ଦିର। ହଁ। ଆଉ ଯେତେ ବି ବାହାର ଭାଇମାନେ ଯେତେ, ହଁ। ଆମର ସମ୍ବଲପୁର, ଝାରସୁଗୁଡ଼ା, ବହୁତ ଦୂର କି ବହୁତ ଦୂରରୁ ବି ଏନ୍କେ ଆଉଛନ୍। ବହୁତ ଦୂର ଆସୁଛନ୍ ବୋଲେ, ଆର୍ ଫଳ ପ୍ରାପ୍ତି ହଉଛନ୍ ବୋଲେ, ହଁ। ଯେ ମନସ୍କାମନା କରବା, ଯେ, ହଁ। ଯେ ଭାବନା କରବା, ହଁ। ସେ ସିଓର ହଉଛି। ହଁ। ବହୁତ ତାମାନେ ସତ୍ ମନ୍ଦିର, ହଁ। ବହୁତ ଲୋକ ସମାଗମ ହେସନ୍, ଆଉ ପ୍ରତି ଚତୁର୍ଦ୍ଦଶୀ ଦିନ, ବେଶ, ହଁ। ଦିନ ଉତ୍ସବ ହେସି, ହଁ। ଭକ୍ତି ହେସି, ତାପରେ ନାମ ସଂକୀର୍ତ୍ତନ ହେସି। ହଁ। ଆଜ୍ଞା କହିଲେ ବହୁତ ଭଲ୍ ଲାଗଲା, ଆଉ ଆସବେ। ଠିକ୍ ଅଛି। ଇଟା ମା ଗୁଟେ ତାପରେ ଗ୍ରାହକ, ଆଉ ଦି ପଦ୍ କଥା କହୁଁ ବଏଲେ ମତେ ଭଲ୍ ଲାଗଲା। ଆଉ ତାପରେ ବି ତ ମୋର୍ ସେ କରିଛେ। ଆଉ କାଣା କହବ, ଦି ପଦ୍ କୁହ। କୁହ, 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 କୁହ। ଗାଁ ନାଁ ହଉଛେ ଖଲିଆପାଲି। ହଁ। ନାଁ ହଉଛେ ମୋହିନୀ ସାହୁ। ତମେ ଦୁଇ ଲୋକ୍ ଆଏସ କେଁ? ହଁ। ବୋଇଲେ ମନ୍ଦିର୍ ନ ବୋଇଲେ ପଏସା ପତର୍ ନେସ କି ଫ୍ରି ଆଏସ? ହେନ୍ତା କି? ବୋଇଲେ ଭକ୍ତିରେ ବଲ ନାଇଁ କେଁ? ଭକ୍ତିରେ ଫ୍ରି। ଆଉ ଭଲ୍ କଥାଟେ କହେଲେ। ଆଉ ଆମର୍ ବାଉସେନ୍ ମନ୍ଦିର୍ରେ ଫାର୍ଷ୍ଟ ଟାଇମ୍ ଗୁଟେ ଭ୍ଲଗ୍ଟେ ବନବାର୍ କେ ଯାଉଛେ। ମା ବି କହେଲେ, ସେ ତାପରେ ବି କହେଲେ, ଦୁଇ ଲୋକ ବହୁତ ବଢ଼ିଆ କଥା କହେଲେ। ଆଉ ବୋଇଲେ ଇହାନି ଗାଏବ କେନ୍ତା? ଗାଏବେ, ତାକର୍ ଭ୍ଲଗ୍ ବି ଦେଖମା। ଆଉ ଠିକ୍ ଅଛେ, ହେଲା। ଫିଟିଂ କରି ପରେ। ଗାଡ଼ିରେ ଫିଟିଂ କରିଛନ୍ ଭାଇ। ଇଟା ଛୋଟିଆ ହିସାବେ କରିଛୁଁ। ଛୋଟିଆ ହିସାବେ। ବଡ଼ ଯାତ୍ରା ହେଲେ ବଡ଼ ହିସାବେ କରସୁଁ। ହଁ, ହଁ। କେନ୍ତା ରଖିଛନ୍ ଦେଖ।